ସମସ୍ତ ଚାଷୀ ଭାଇମାନକେ ଜୁହାର। ଦର୍ଶକ ବନ୍ଧୁ, ଯଦି ଆପଣମାନେ ଡାଲୁଆ ଧାନ ଚାଷ କରୁଛନ୍ କିମ୍ବା ଖରାଦିନିଆ ଧାନ ଚାଷ କରୁଛନ୍, ଯଦି ଆପଣଙ୍କର ଧାନ ଚାଷରେ କଣ୍ଢି ପୋକ୍ ଲାଗଲାନେ ବା କାଣ୍ଡ ବିନ୍ଧା ଲାଗଲାନେ ବୋଇଲେ ଆପଣମାନେ କେନ୍ତା କରି ଜାଣିପାରବେ? ଯେନ୍ଟାକି ଆମେ ଧାନର ପିଲ୍ ସମିଆ ବା ପିଲ୍ର ଅବସ୍ଥା ବୋଲିକି କହେସାଁ, ଓ ଲାଷ୍ଟକେ ହଉଛେ ଧାନର ଥୋଡ଼ ଅବସ୍ଥା ବା ଧାନର ବାହାରିବା ସମୟ ବୋଲିକି ଯେନ୍ଟା କହେସାଁ। ଦର୍ଶକ ବନ୍ଧୁ, ଦୁଇଟା ସମିଆରେ ଯେନ୍ଟାକି କାଣ୍ଡ ବିନ୍ଧା ପୋକ୍ ଲାଗବାର୍କେ ଦେଖାଯାଏସି ଓ ଲାଗବାକେ ମିଲସି। ସେ ଭିତରେ ଦର୍ଶକ ବନ୍ଧୁ, ଯଦି ଆମେ ଧାନ ବାହାରିବାର ଅବସ୍ଥାରେ, ଧାନ ପିଲ୍ର ସମୟରେ ଆମେ କେନ୍ କୀଟନାଶକ ଦେମା ଓ ଧାନର ବାହାରି ସାରଲା ସମୟରେ ଆମେ କେନ୍ କୀଟନାଶକ ବା କେନ୍ ଔଷଧ ଦେଲେ ଆମର୍ ଧାନଟା ଯେନ୍ଟାକି କାମ୍ ଦେବା ବୋଲିକରି ଆମେ ଇ ଭିଡ଼ିଓ ମାଧ୍ୟମରେ ଜାଣିପାରମା। ଦର୍ଶକ ବନ୍ଧୁ, ମେନ୍ କଥା ହଉଛେ ତ, ଯଦି ଆପଣଙ୍କର ଧାନ ଚାଷକେ 40ରୁ 45 ଦିନ ହେଇ ସାରଲାନେ, ଆପଣମାନେ ଯାଇକରି ଆପଣମାନଙ୍କର ନିଜର କ୍ଷେତ୍କେ ବା ଜାଗାକେ ବା ଜମିକେ ଦେଖିପାରବେ। ଯଦି ଆପଣଙ୍କର ଧାନ ଚାଷରେ ଯଦି ପୋକ୍ ବୁଲୁଛନ୍ ବା ଧଲା ମାଛି ବୁଲୁଛନ୍ ବୋଇଲେ ଆପଣମାନେ ଜାନବେ ଯେ ଯେନ୍ଟାକି କକରକନା ଭଳିଆ ଯେନ୍ଟା ଦେଖାଯାଉଥିବା ପ୍ରଜାପତି, ଯେ ଜାନବେ ଯେ ଆପଣଙ୍କର ଧାନ ଚାଷରେ ଯେନ୍ଟାକି ଗଣ୍ଠି ପୋକ୍ ଲାଗବାର ସମ୍ଭାବନା ଆରମ୍ଭ ହେଇଗଲାନେ। ସେ ଭିତରେ ସେ ଲୋକ୍ 8ରୁ 10 ଦିନ ପର୍ଯ୍ୟନ୍ତ ସେ ଲୋକ୍ ଧାନ ପତ୍ରରେ ଯେନ୍ଟାକି ଅଣ୍ଡା ଦେଇଦେବେ ଓ ତାରପରେ ତାର ଲାର୍ଭା ଅବସ୍ଥାକେ ଯେନ୍ଟାକି ନେଇଯିବେ ଓ ତାରପରେ ସେ ଗଣ୍ଠି ପୋକର କୀଟ ଜନମ ହେଇକରି ଆପଣଙ୍କର ଧାନ ଗଛକେ ଆକ୍ରମଣ କରବେ। ସେଥିର୍ଲାଗି ଦର୍ଶକ ବନ୍ଧୁ, ଆମେ ଯଦି ଧାନ ଚାଷରେ ଗଣ୍ଠି ପୋକ ନାଇଁ ଲାଗବାର ଆଗରୁ ଆମେ ଦେଖୁନ୍, ଯେନ୍ଟାକି ଆପଣମାନେ ଦେଇପାରବେ ଏକଡ଼ ପିଛା ଯେନ୍ଟାକି ଫେଟ୍ରା 4 କେଜିରୁ 5 କେଜି ଦେଇପାରବେ ଓ ଫିପ୍ରୋନିଲ୍ 0.6 ଗ୍ରାନୁଏଲ୍, ଯେନ୍ଟାକି ଆପଣମାନେ ଦାନାଦାର ରୂପରେ ଯେନ୍ଟା ମିଲୁଛେ, ଯେନ୍ଟାକି ଆପଣମାନେ 1 ଏକଡ଼କେ 4ରୁ 5 କେଜି ଦେଇପାରବେ। କ୍ଲୋରେଣ୍ଡାନିଲିପ୍ରୋଲ୍ 4ରୁ 5% GR, ଯେନ୍ଟାକି ଗ୍ରାନୁଏଲ୍ ଫର୍ମରେ ମିଲୁଛେ, ଏଇଠି ଔଷଧ ବି ଆପଣମାନେ ଦେଇପାରବେ। ଯଦି ଆମେ ଦର୍ଶକ ବନ୍ଧୁ, ଆପଣମାନେ ଧାନ ଗଛର ବୁନ୍ଦ ତଲେ ଦେବାଟା ଆପଣମାନେ ଜାଣିପାରଲେ, ଧାନ ଗଛର ଉପରେ ଯଦି ସ୍ପ୍ରେ କରବାକେ ଚାହୁଁଛନ୍ ବୋଲେ ଯେନ୍ଟାକି ଆମେ ଧାନ ବାହାରିଲା ସମୟରେ ବା ଧାନ ନିଶିଲା ସମୟରେ ଯେନ୍ ଷ୍ଟେଜରେ ଯେନ୍ଟାକି ଗଣ୍ଠି ପୋକ ଲାଗସନ୍ ବା ଧାନ ଗଛର ଯେନ୍ଟାକି ସୁଲାବାକେ ଦେଖବାକେ ମିଲସି, ସେ ସମୟରେ ଆପଣମାନେ କେନ୍ଟା ଦେବେ, ଯେନ୍ଟାକି କୋରାଗ୍ରେନ୍ 7 ml plus fipronil 15 ml, ଇ ଦୁଇଟା ଔଷଧକେ ଆପଣମାନେ ମିଶେଇ କରି ଦେଇପାରବେ। ନାଇଁ ହେଲେ ତ କ୍ଲୋରୋଣ୍ଡାନିଲିପ୍ରୋଲ୍ 10% ପ୍ଲସ୍ ଲ୍ୟାମଡା ସାଇଫେଲୋଥ୍ରିନ୍ 5%, ଇ ଔଷଧକେ ଆପଣମାନେ ଅନ୍ୟ କିଛି କମ୍ପାନୀ ନାଁରେ ବି ଆପଣମାନେ ଇ ଟେକ୍ନିକାଲ ନାଁରେ ଆପଣମାନେ ଯେନ୍ଟାକି ପାଇପାରବେ ଓ ଆପଣମାନେ ଇ ଔଷଧକେ ଭଲସେ ଆପଣମାନେ ଔଷଧକେ ମାରିପାରବେ ଓ ଆପଣଙ୍କର ଧାନ ଚାଷରେ ଗଣ୍ଠି ପୋକ ବା କାଣ୍ଡ ବିନ୍ଧା ପୋକରୁ ରକ୍ଷା ପାଇପାରବେ।